तेरे संग रहेगी मेरी दुआ। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କରୁଛେଁ ମା ସମଲେଇ କୃପାରୁ ସମସ୍ତେ ଭଲ୍ ଥିବ। ତ ଫ୍ରେଣ୍ଡସ୍, କିଛି ଆମେ KGF chapter 2ର ଭିଡ଼ିଓ ଏଡିଟିଂ ଶିଖ୍ମା ଆମର୍ କାଇନ୍ ମାଷ୍ଟର ଆପ୍ରେ। ତ ଭିଡ଼ିଓକେ ଲାଷ୍ଟ ଯାକ ବନି ରହ, ଭିଡ଼ିଓକେ ସ୍କିପ୍ ନାଇଁ କରବ। ଯଦି ଭିଡ଼ିଓକେ ସ୍କିପ୍ କରିଦେଲ ବୋଲେ ବୁଝି ନାଇଁ ପାର। ଯଦି ଆମର୍ ଚ୍ୟାନେଲ୍କେ ନୂଆ ହେଇ ଆସିଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ଇ ଚ୍ୟାନେଲ୍ରେ ଏନ୍ତା ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ପାଇପାରବ। ତ ଲେଟ୍ ନାଇଁ କରୁଁ, ଭିଡ଼ିଓକେ ଝେଙ୍ଗଲା ଷ୍ଟାର୍ଟ କର୍ମା। ଆର୍ ଇଥି ମୁଇଁ ଯେତ୍କି ବି ମେଟେରିଆଲ୍ ଆଉ PNG photo use କରିଛେଁ, ସବ୍ ଡିସ୍କ୍ରିପ୍ସନ୍ରେ ମିଲିଯିବା। ଆର୍ ଆପଣମାନଙ୍କର୍ ଯଦି କାଇନ୍ ମାଷ୍ଟର ନାଇଁ ନ ବୋଲେ ସେଇଟା ବି ଆମର୍ ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଦିଆ ହେଇଛେ, ଯାଇକରି ଲୋଡ଼୍ କରି ପକାବେ। ତ ଲେଟ୍ ନାଇଁ କରୁଁ, ଭିଡ଼ିଓକେ ଝେଙ୍ଗଲା ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ମୁଇଁ କାଇନ୍ ମାଷ୍ଟର ଓପନ୍ କରି ସାରଲି ନ। କାଇନ୍ ମାଷ୍ଟର ଓପନ୍ କରି ସାରଲା ପରେ କିଛି ଇ ଟାଇପ୍ର ଇଣ୍ଟରଫେସ୍ ଦେଖବାର୍କେ ମିଲବା। ତ କ୍ରିଏଟ୍ ନ୍ୟୁକେ ଯିମା। ନ୍ୟୁକେ ଗଲା ପରେ 9.16କେ ଟଚ୍ କରିକି ନେକ୍ସଟ ମାରିଦେମା। ନେକ୍ସଟ ମାରି ସାରଲା ପରେ କିଛି ଆମେ ବ୍ୟାକଗ୍ରାଉଣ୍ଡ ଭିଡ଼ିଓ ନେଇଯିମା। ତ ମୁଇଁ ବ୍ୟାକଗ୍ରାଉଣ୍ଡ ଭିଡ଼ିଓ ନେଇ ଯାଉଛେଁ, ତ ଆପଣମାନେ ବି ବ୍ୟାକଗ୍ରାଉଣ୍ଡ ଭିଡ଼ିଓ ନେଇଯିବେ। ତ ଫ୍ରେଣ୍ଡସ୍, କିଛି ଆମେ ଇ ଟାଇପ୍ର ବ୍ୟାକଗ୍ରାଉଣ୍ଡ ଭିଡ଼ିଓ ନେଇଯିମା। ତ ଦେଖୁଥିବେ ଫ୍ରେଣ୍ଡସ୍, ଇ ଟାଇପ୍ର ଆମର ବ୍ୟାକଗ୍ରାଉଣ୍ଡ ଭିଡ଼ିଓ ଅଛେ। ତ ଏଥି ଆମେ କିଛି PNG photo add କର୍ମା। ତ ମୂଲକେ ପଲେଇ ଆସ୍ମା। ମୂଲକେ ଆସି ସାରଲା ପରେ ଲେୟର୍କେ ଯିମା, ଲେୟର୍ରୁ ମିଡ଼ିଆକେ ଯିମା, ଆଉ କିଛି ଆମେ ଏନ PNG photo ନେଇଯିମା। ତ ଫ୍ରେଣ୍ଡସ୍, ମୁଇଁ କିଛି ଇ ଟାଇପ୍ର ଫଟୋ ନଉଛେଁ, ଆପଣମାନେ ବି ଇ ଟାଇପ୍ର ଫଟୋ ହେଇକରି ବ୍ୟାକଗ୍ରାଉଣ୍ଡ ରିମୁଭ୍ କରି ପକାବେ। ତ ଯଦି ବ୍ୟାକଗ୍ରାଉଣ୍ଡ ରିମୁଭ୍ କରି ନାଇଁ ଜାନି ବୋଲେ ସେଇଟା ବି ଡିସ୍କ୍ରିପ୍ସନ୍ ଆମର ଭିଡ଼ିଓର ଲିଙ୍କ୍ ମିଲିଯିବା, ଯାଇକି ଦେଖିକରି ବ୍ୟାକଗ୍ରାଉଣ୍ଡ ରିମୁଭ୍ କରି ପକାବେ। ତ ଇ ଟାଇପ୍ର ମୁଇଁ ଫଟୋ ନେଇଗନି। ନେଇ ସାରଲା ପରେ ସେ ଫଟୋ ଘିଚିକରି ଭିଡ଼ିଓର ଲାଷ୍ଟ ଯାକ ନେଇଯିମା। ନେଇ ସାରଲା ପରେ ଆଉ କିଛି ଆମେ ଏଥି PNG photo add କର୍ମା। ତ ଲେୟର୍କେ ଯିମା, ଲେୟର୍ରୁ ମିଡ଼ିଆକେ ଯିମା, ଆଉ କିଛି ଆମେ ଏଥି PNG photo add କର୍ମା। ତ କିଛି ଇ ଟାଇପ୍ର ଆମର ୱାଟର୍ର PNG photo ନେଇଯାଉଛେଁ, ଦେଖୁଥିବେ। ତ ଫଟୋକେ କିଛି ଆମେ ଛୋଟ୍ କରିଦେମା, ଛୋଟ୍ କରିକରି ଇ ଟାଇପ୍ରେ ଆଡ଼ଜଷ୍ଟ କରି ରଖିଦେମା। ତ ଇ ଜାଗାରେ ଆଡ଼ଜଷ୍ଟ କରି ଏନ୍ତା ରଖିଦେମା। ରଖିଦେଇ ସାରଲା ପରେ ଓକେ ମାରିଦେମା, ସେତେ ଘିଚିକରି ଭିଡ଼ିଓର ପୁରା ଲାଷ୍ଟ ଯାକ ନେଇଯିମା। ନେଇ ସାରଲା ପରେ ଓକେ ମାରିଦେମା। ଓକେ ମାରିକରି ସେ ଆମର ୱାଟର୍ର PNG ଫଟୋକେ ଟଚ୍ କରିକି ଲେଫ୍ଟ ସାଇଡ଼୍ରେ ଦେଖବ, ଥ୍ରୀ ଡଟ୍ର ଅପସନ୍ଟେ ମିଲବା, ସେତେ କ୍ଲିକ୍ କର୍ମା। କ୍ଲିକ୍ କରିକରି ଫାର୍ଷ୍ଟ ଅପସନ୍କେ କ୍ଲିକ୍ କରିଦେମା। ତ ଆମେ ଡୁପ୍ଲିକେଟ୍ କରିଦେମା। ତ ମୁଇଁ ଡୁପ୍ଲିକେଟ୍ କରିଦେନି। ଡୁପ୍ଲିକେଟ୍ କରିଦେଇ ସାରଲା ପରେ ଇ ଟାଇପ୍ର କିଛି ଆଡ଼ଜଷ୍ଟ କରିକରି ଇ ଜାଗାରେ ରଖିଦେମା। ରଖିଦେଇ ସାରଲା ପରେ ସେଟାକେ ବି ଆମେ ଡୁପ୍ଲିକେଟ୍ କରିଦେମା। ଥ୍ରୀ ଡଟ୍କେ କ୍ଲିକ୍ କର୍ମା ଆଉ ଡୁପ୍ଲିକେଟ୍ ବନେଇଦେମା। ଡୁପ୍ଲିକେଟ୍ ବନେଇ ଦେଇ ସାରଲା ପରେ ତାହାକେ ବି କିଛି ଇ ଜାଗାରେ ଆଡ଼ଜଷ୍ଟ କରି ରଖିଦେମା। ତ ଦେଖୁଥିବେ ଫ୍ରେଣ୍ଡସ୍, ମୁଇଁ ଇ ଟାଇପ୍ର ଭିଡ଼ିଓ ବନଉଛେଁ, ତ ଆପଣମାନେ ବି ଏନ୍ତା ଭିଡ଼ିଓ ଏଡିଟିଂ ମାନେ କରିପାରବେ, ଯଦି ଭିଡ଼ିଓକେ ଲାଷ୍ଟ ଯାକ ଦେଖବ ବୋଇଲେ। ତ ଇ ଟାଇପ୍ର ଇହାଦେ ଆମର ଭିଡ଼ିଓ ବନିଗଲା। ତ କିଛି ଆମେ ଆଗକେ ପଲେଇ ଯିମା 2 ସେକେଣ୍ଡକେ, ଆଉ ସେ ଆମର ଫାର୍ଷ୍ଟ PNG ଫଟୋକେ କ୍ଲିକ୍ କର୍ମା। କ୍ଲିକ୍ କରିକି ଲେଫ୍ଟ ସାଇଡ଼୍ରେ ଦେଖବ, ଗୁଟେ ଚାବି ଚିହ୍ନର ଅପସନ୍ଟେ ମିଲବା, ସେତେ କ୍ଲିକ୍ କର୍ମା। କ୍ଲିକ୍ କରିକି ରାଇଟ୍ ସାଇଡ଼୍ରେ ଦେଖବ, ଗୁଟେ ପ୍ଲସ୍ ଆଇକନ୍ର ଆମର ଅପସନ୍ଟେ ମିଲବା, ତ ସେଟାକେ ବି କ୍ଲିକ୍ କରିଦେମା। ତ ଆମର ତିନିଟା ଫଟୋ ଯେନ୍ ଆମେ ନେଇଯୁ ଆମର ୱାଟର୍ର, ସେଟାକେ ବି ସେ ଟାଇପ୍ର କରିଦେମା। ସେ ଫଟୋକେ କ୍ଲିକ୍ କର୍ମା, ଚାବି ଚିହ୍ନକେ କ୍ଲିକ୍ କର୍ମା ଆଉ ପ୍ଲସ୍ ଆଇକନ୍କେ ଦବେଇ ଦେମା। ତଲର୍ ଫଟୋକେ ବି ହେନ୍ତା କର୍ମା, ଆମର ଚାବି ଚିହ୍ନକେ କ୍ଲିକ୍ କର୍ମା ଆଉ ପ୍ଲସ୍ ଆଇକନ୍କେ ଦବେଇ ଦେମା। ତ ତଲର୍ ଫଟୋ ବି ମୁଇଁ ହେନ୍ତା କରିଦଉଛେଁ, ତ ଆପଣମାନେ ବି ଇ ଟାଇପ୍ର କରିଦେବେ। କରିଦେଇ ସାରଲା ପରେ ଓକେ ମାରିଦେବେ। ଆଉ ସେ ଫଟୋ ମାନକୁ କ୍ଲିକ୍ କରବେ ଆର୍ ପୁରା ଫାର୍ଷ୍ଟ ଯାକ ପଲେଇ ଆଇବେ, ଭିଡ଼ିଓର ଫାର୍ଷ୍ଟ ନିକି। ସେନକେ ପଲେଇ ଆସଲା ପରେ ଆମର PNG ଫଟୋଟା ଆଘୁ ନଉ। ତ ଫାର୍ଷ୍ଟ ନିକେ ପଲେଇ ଆମା। ପଲେଇ ଆସଲା ପରେ ଇ ଟାଇପ୍ର ଆମେ ଉପରକେ ନେଇଯିମା। ତ ଆପଣମାନେ ବି ନେଇଯିବେ। ଇ ଟାଇପ୍ର ଉପରକେ ନେଇଯିମା। ତ ତାହାରୁ ତଲର୍ ଫଟୋକେ, ଆମର ୱାଟର୍ ଫଟୋକେ କ୍ଲିକ୍ କର୍ମା, ସେଟାକେ ବି ଆମେ ଉପରକେ ନେଇଯିମା। ତ ଆମେ ତିନି ଫଟୋ ହେନ୍ତା ନେଇଯିମା। ତଲର୍ ଫଟୋକେ କ୍ଲିକ୍ କର୍ମା, କ୍ଲିକ୍ କରିକରି ଇ ଟାଇପ୍ର ଉପରକେ ସ୍ଲାଇଡ୍ କରିଦେମା। ଆଉ ଗୁଟେ ଫଟୋ ରହେଲା, ସେଟାକେ ବି କ୍ଲିକ୍ କର୍ମା, କ୍ଲିକ୍ କରିକି ତାକେ ବି ଇ ଟାଇପ୍ର ଉପରକେ ନେଇଯିମା ଆଉ ଓକେ ମାରିଦେମା। ତ ଥରେ ଭିଡ଼ିଓକେ ପ୍ଲେ କରିକି ଦେଖୁଁ, ଭିଡ଼ିଓ ଆମର କେନ୍ ଟାଇପ୍ର ବନିଛି। ତ ଦେଖୁଥିବେ ଫ୍ରେଣ୍ଡସ୍, ବହୁତ ସୁନ୍ଦର ହେଇଛେ ଭିଡ଼ିଓଟା। ତ ଆମର KGF chapter 2ର ଆମର ଲାଷ୍ଟ ସିନ୍, ଆମର ଡେଥ୍ର ସିନ୍। ତ ଦେଖୁଥିବେ, ଇ ଟାଇପ୍ର ଆମର ଭିଡ଼ିଓ ହେଇଯିବା। କିଛି ଆଉ ଆମେ ଗୁଟେ ଆମର PNG photo ନେଇଯିମା। ତ ଲେୟର୍କେ ଯିମା, ଲେୟର୍ରୁ ମିଡ଼ିଆକେ ଯିମା, ମିଡ଼ିଆ ଗଲା ପରେ ଆଉ କିଛି PNG photo ନେଇଯିମା। ତ କିଛି ମୁଇଁ ଇ ପ୍ରକାରର ଆମର ଗୋଲ୍ଡର ବିସ୍କେଟ୍ର ନେଇଯାଉଛେଁ ଆମର ଫଟୋଟେ। ତ ସେଟାକେ ବି ଆମର ଭିଡ଼ିଓର ଅଧା ଯାକ ନେଇଯିମା। ନେଇ ସାରିଲା ପରେ ଲେଫ୍ଟ ସାଇଡ଼୍ରେ ଦେଖବ, ଗୁଟେ ଚାବି ଚିହ୍ନର ଅପସନ୍ଟେ ମିଲବା, ସେଠି କ୍ଲିକ୍ କର୍ମା। କ୍ଲିକ୍ କରି କରି କିଛି ଇ ଟାଇପ୍ର ତଲକେ ଆନି ଆସ୍ମା, ଆଉ କିଛି ଇ ଟାଇପ୍ର କରିଦେମା, ଆଉ ଓକେ ମାରିଦେମା। ତ ସେନୁ ଆଉ କିଛି ଆମେ ସେ ଆମର୍ ଗୋଲ୍ଡ ବିସ୍କେଟ୍ର ଆମର୍ PNG photo ନେଇଯିମା। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ଫେରି ଆମେ ସେ ଆମର୍ ଫଟୋକେ ନେଇଯିମା, ଆମର୍ PNG ଫଟୋକେ। ତ ଇଟାକେ କିଛି ଆମେ ଛୋଟ୍ କରିଦେମା, ଉପର ଫାଲେ ଇ ଜାଗାରେ ଆଡ଼ଜଷ୍ଟ କରି ରଖିଦେମା। ରଖିଦେଇ ସାରିଲା ପରେ ତାକେ ଘିଚିକିରି ଭିଡ଼ିଓର ପୁରା ଲାଷ୍ଟ ଯାକ ନେଇଯିମା। ନେଇ ସାରିଲା ପରେ ସେ ଆମର୍ ଫଟୋକେ କ୍ଲିକ୍ କର୍ମା। କ୍ଲିକ୍ କରିକରି ଲେଫ୍ଟ ସାଇଡ଼୍‌ରେ ଦେଖବ ଚାବି ଚିହ୍ନ ଥିବା, ସେଥି କ୍ଲିକ୍ କର୍ମା। କ୍ଲିକ୍ କରିକରି କିଛି ଇ ଟାଇପ୍‌ର ତଲ୍‌କେ ଆନି ଆସ୍ମା ଆଉ ଇ ଟାଇପ୍‌ର ଆଡ଼୍ କରିଦେମା। ତ ଦେଖୁଥିବେ ଫ୍ରେଣ୍ଡସ୍, ବହୁତ ସୁନ୍ଦର ଭାବରେ ଆମର ଭିଡ଼ିଓଟା ଇହାଦେ ବନିଯିବା। ତ ଦେଖୁଥିବେ ଫ୍ରେଣ୍ଡସ୍, ତ ଥରେ ପ୍ଲେ କରିକି ଦେଖୁନ୍ ଭିଡ଼ିଓ ଆମର କେନ୍ ଟାଇପ୍‌ର ବନିଛେ। ତ ଦେଖୁଥିବେ ଫ୍ରେଣ୍ଡସ୍, ଇ ଟାଇପ୍‌ର ବନି ଯାଇଛେ ଆମର ଭିଡ଼ିଓ, ବହୁତ ସୁନ୍ଦର ହେଇଛେ। ତ ସେ ଫାର୍ଷ୍ଟ ଆମେ ସେ ଫଟୋକେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ରାଇଟ୍ ସାଇଡ଼୍‌ର ତଲ୍‌କେ ପଲେଇ ଆସ୍ମା, ଏନ ବ୍ଲେଣ୍ଡିଂର ଅପସନ୍‌ଟେ ମିଲବା, ସେଥି କ୍ଲିକ୍ କର୍ମା। କ୍ଲିକ୍ କରିକି ତାହାକେ ଆମର ସେକେଣ୍ଡ ଅପସନ୍‌କେ କ୍ଲିକ୍ କରିଦେମା। ତ ଆମେ ସେ ୱାଟରର ଫଟୋମାନକୁ ବି ସେ ଟାଇପ୍‌ର କରିଦେମା। ତଲ୍‌କେ ପଲେଇ ଆସ୍ମା, ବ୍ଲେଣ୍ଡିଂକେ କ୍ଲିକ୍ କର୍ମା ଆଉ ସେକେଣ୍ଡ ଅପସନ୍‌କେ କ୍ଲିକ୍ କରିଦେମା। ତ ସବ୍ ଫଟୋ ସେନ୍ତା କରିଦଉଛେଁ ମୁଇଁ। ତ ଦେଖୁଥିବେ ଫ୍ରେଣ୍ଡସ୍, ବହୁତ ସୁନ୍ଦର ବନିଯିବା ଇହାଦେ ଆମର ଭିଡ଼ିଓଟା। ତ ଦେଖୁଥିବେ ଫ୍ରେଣ୍ଡସ୍, ଇହାଦେ ଆମର ୱାଟରର ସାଙ୍ଗେ ଆମର ଫଟୋଟା ବି ମ୍ୟାଚ୍ ଖାଇଗଲାନ। ତ ଇ ଟାଇପ୍‌ର ଇହାଦେ ବନି ଯାଇଛେ ଆମର ଭିଡ଼ିଓଟା। ଇଥି ଆଉ କିଛି ଆମେ ଟେମ୍ପଲେଟ୍ ଭିଡ଼ିଓ ନେମା। ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ମିଡ଼ିଆ ଗଲା ପରେ ଆମେ ଟେମ୍ପଲେଟ୍ ଭିଡ଼ିଓଟେ ନେଇଯିମା। ତ କିଛି ଇ ଟାଇପ୍‌ର ଟେମ୍ପଲେଟ୍ ଭିଡ଼ିଓ ମୁଇଁ ନେଇ ଯାଉଛେଁ। ନେଇ ସାରିଲା ପରେ ତାହାକେ ଆମେ ଜୁମ୍ କରିଦେମା। ଜୁମ୍ କରିଦେଇକି ରାଇଟ୍ ସାଇଡ଼୍‌ର ପୁରା ତଲ୍‌କେ ପଲେଇ ଆସ୍ମା, ବ୍ଲେଣ୍ଡିଂକେ କ୍ଲିକ୍ କର୍ମା ଆଉ ସ୍କ୍ରିନ୍ କରିଦେମା। ତ ଦେଖୁଥିବେ ଫ୍ରେଣ୍ଡସ୍, ଇ ଟାଇପ୍‌ର ବନି ଯାଇଛେ ଇହାଦେ ଆମର ଭିଡ଼ିଓଟା। ବହୁତ ସୁନ୍ଦର ହେଇଛେ ଭିଡ଼ିଓଟା। ତ ଭିଡ଼ିଓର ପୁରା ଲାଷ୍ଟ ଯାକ ପଲେଇ ଯିମା ଆଉ ଆମର ସେ ଟେମ୍ପଲେଟ୍ ଭିଡ଼ିଓକେ କ୍ଲିକ୍ କର୍ମା, ଆମର ନିଜର ଫଟୋକେ ଯେନ୍ ଦେଇଥିନା, ତାହାକେ କ୍ଲିକ୍ କରିକିରି ଲେଫ୍ଟ ସାଇଡ଼୍‌ରେ ଦେଖବ ଚାବି ଚିହ୍ନ ଥିବା, ତାହାକେ କ୍ଲିକ୍ କର୍ମା। କ୍ଲିକ୍ କରିକିରି କିଛି ଇ ଟାଇପ୍‌ର ତଲ୍‌କେ ଆନି ଆସ୍ମା। ତ ସେ ତଲର୍ ଫଟୋକେ ବି କ୍ଲିକ୍ କର୍ମା, ଚାବି ଚିହ୍ନକେ କ୍ଲିକ୍ କର୍ମା ଆର୍ ଆନିକିରି ତାହାକେ ବି ଇ ଜାଗାରେ ଆଡ଼ଜଷ୍ଟ କରି ରଖିଦେମା। ତ ଦେଖୁଥିବେ ଫ୍ରେଣ୍ଡସ୍, ଇ ଟାଇପ୍‌ର ମୁଇଁ ଭିଡ଼ିଓ ବନଉଛେଁ, ଆପଣମାନେ ବି ବନାବେ। ତାରୁ ତଲର୍ ୱାଟର ଫଟୋକେ ବି କ୍ଲିକ୍ କର୍ମା, ଚାବି ଚିହ୍ନକେ କ୍ଲିକ୍ କର୍ମା, ଆଉ ଇ ଜାଗାକେ ତାହାକେ ବି ଆନି ଆସ୍ମା। ଯେନ୍ ଜାଗାରେ ଥିଲା ସେ ଜାଗାରେ ଆଡ଼ଜଷ୍ଟ କରି ରଖିଦେମା। ତଲର୍ ଫଟୋକେ ବି କ୍ଲିକ୍ କର୍ମା, ଚାବି ଚିହ୍ନକେ କ୍ଲିକ୍ କର୍ମା, ଆଉ ତାହାକେ ବି ତଲ୍‌କେ ଧରି ଆସ୍ମା। ତ ଦେଖୁଥିବେ ଫ୍ରେଣ୍ଡସ୍, ଇହାଦେ ବନିଗଲାନ ଆମର୍ ଭିଡ଼ିଓ। ତ ଆଉ ଥରେ ପ୍ଲେ କରିକି ଦେଖୁଁ ଆମର୍ ଭିଡ଼ିଓ କେନ୍ ଟାଇପ୍‌ର ବନିଛେ। ତ ଦେଖୁଥିବେ ଫ୍ରେଣ୍ଡସ୍, ବହୁତ ସୁନ୍ଦର ହେଇଛେ ଭିଡ଼ିଓଟା। ଆପଣମାନେ ବି ନିଜର ଫଟୋରେ ଏନ୍ତା ଭିଡ଼ିଓ ଏଡ଼ିଟିଂ ମାନେ କରିପାରବେ। ତ ଇହାଦେ ଆମେ ଆଉ କିଛି ନ ଆମର୍ ବର୍ଡ଼ରର PNG photo ଦେଇଦେମା। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ଆଉ କିଛି ବର୍ଡ଼ରର PNG photo ଦେଇଦେମା। ତ କିଛି ମୁଇଁ ଇ ଟାଇପ୍‌ର ଦେଇ ଦଉଛେଁ। ଦେଇ ସାରିଲା ପରେ ରାଇଟ୍ ସାଇଡ଼୍‌ରେ ଦେଖବ ଗୁଟେ ବକ୍ସ ଚିହ୍ନଟେ ମିଲବା, ସେଥି କ୍ଲିକ୍ କର୍ମା। କ୍ଲିକ୍ କରିକି ଆମର ହ୍ୱାଇଟ୍ ଚିହ୍ନ ବକ୍ସକେ କ୍ଲିକ୍ କରିଦେମା, ତ ଆମର ଫୁଲ୍ ସ୍କ୍ରିନ୍ ହେଇଯିବା। ତାହାକେ ବି ଘିଚିକିରି ଭିଡ଼ିଓର ପୁରା ଲାଷ୍ଟ ଯାକ ନେଇଯିମା। ତ ଫ୍ରେଣ୍ଡସ୍, ଇହାଦେ ବନିକରି ଆମର ଭିଡ଼ିଓ ରେଡ଼ି ହେଇଗଲାନ। ଖାଲି ଇଥି ଆମକୁ ସଙ୍ଗଟା ଆଡ଼୍ କରବାର ଅଛି। ତ ମୁଇଁ ସଙ୍ଗ ଆଡ଼୍ କରିଦଉଛେଁ। ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ମିଡ଼ିଆ ଗଲା ପଛେ କିଛି ଆମେ ସଙ୍ଗ ନେଇଯିମା। ତ କିଛି ମୁଇଁ ଇ ଟାଇପ୍‌ର ଭିଡ଼ିଓଟେ ନେଇଯାଉଛେଁ। ସଙ୍ଗ ମନ ନାଇଁନ ବୋଲେ ମୁଇଁ ଭିଡ଼ିଓ ଗୁଟେ ନେଇଯାଉଛେଁ। ସେଟାକେ ନେମା, ରାଇଟ୍ ସାଇଡ଼୍‌ର ପୁରା ତଲ୍‌କେ ପଲେଇ ଆସ୍ମା, ବ୍ଲେଣ୍ଡିଂର ତଲର ଅପସନ୍‌କେ କ୍ଲିକ୍ କରିଦେମା। କ୍ଲିକ୍ କରିଦେଲେ ଆମର ଅଡ଼ିଓ ବନିଯିବା। ଆର୍ ସେ ଭିଡ଼ିଓକେ ଆମେ ଡିଲିଟ୍ ମାରିଦେମା। ତ ଦେଖୁଥିବେ ଫ୍ରେଣ୍ଡସ୍, ତଲେ ଆମର ସଙ୍ଗଟା ହେଇଯାଇ ଆମର ବନିଗଲା। ତ ଦେଖୁଥିବେ ଫ୍ରେଣ୍ଡସ୍, ସଙ୍ଗ ବି ଲାଗିଗଲାନ। ତ ବହୁତ ସୁନ୍ଦର ହେଇଛେ ଭିଡ଼ିଓଟା। ଆପଣମାନେ ବି ନିଜର ମୋବାଇଲରେ ଏନ୍ତା ଭିଡ଼ିଓ ଏଡ଼ିଟିଂ ମାନେ କରିପାରବେ। ଆର୍ ଯଦି ଆମର ଚ୍ୟାନେଲରେ ନୂଆ ହେଇ ଆଇଛ ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦିଅ। ଇ ଚ୍ୟାନେଲରେ ଏନ୍ତା ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ଡେଲି ପାଇପାରବ। ତ ଫ୍ରେଣ୍ଡସ୍, ଯାତେ ଭିଡ଼ିଓକେ ଆମେ ସେଭ୍ କରିଦେମା। ତ ରାଇଟ୍ ସାଇଡ଼୍‌ର ଉପର ବାଲେ ଦେଖ ଗୋଟେ ସୋର ଚିହ୍ନର ଅପସନ୍‌ଟେ ମିଲବା, ସେଥି କ୍ଲିକ୍ କର୍ମା, କ୍ଲିକ୍ କରିକି ସେଭ୍ କରିଦେମା। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କର ଆର୍ ବେଲ୍ ଆଇକନ୍ ଦବେଇ ଦିଅ, ଯେନ୍ଟାକି ମୁଇଁ ନୂଆ ଭିଡ଼ିଓ ଛାଡ଼ଲେ ଆପଣମାନଙ୍କ ନିକେ ପହଞ୍ଚି ପଡ଼ବା। ଆଉ କମେଣ୍ଟ ମାଧ୍ୟମରେ ବତେଇଦେବ କି ଆପଣମାନଙ୍କୁ କେନ୍ ଟାଇପ୍‌ର ଭିଡ଼ିଓ ଦରକାର, ତ ମୁଇଁ ସେ ଟାଇପ୍‌ର ଭିଡ଼ିଓ ନେଇକରି ଆସ୍ମି। ତ ଆଜିର ଲାଗି ଏତ୍କି, ଫେର୍ ଗୁଟେ ମିଲମା ନୂଆ ଭିଡ଼ିଓରେ। ବାଏ ବାଏ, ଜୟ ମା ସମଲେଇ।